ଆଜି ହଉଛେ ମହାଶିବରାତ୍ରି, ଆଉ ମହାଶିବରାତ୍ରି ଦିନ ଭକ୍ତଙ୍କର ମନରେ ନାହିଁ ନଥିବାର ପୁରା ଖୁଶ ଦେଖବାର୍ କେ ମିଲସି, ବହୁତ ଖୁଶ ଉତ୍ସାହ ଆନନ୍ଦ ଦେଖବାର୍ କେ ମିଲଥିସି। ବହୁତ ଲୋକ ତାଙ୍କର ମାନସିକଟା ଯେନ୍ଟା ରଖିଥିସନ୍, ସେମାନେ ଭଗବାନ ଶିବଙ୍କ ଲାଗି ପୂଜା ଅର୍ଚ୍ଚନା କରିଥିସନ୍, ଉପାସ କରିଥିସନ୍, ଆଉ ତାଙ୍କର ନିଜର ଲୋକର ଲାଗି କିଛି ଗୁଟେ ମାଗିଥିସନ୍। ଇହାଦେ ଚାରିଆଡେ ସେହି ପାଳନ୍ଦା ଦେଖବାର୍ କେ ମିଲୁଛେ, ସବୁ ଶିବ ମନ୍ଦିରରେ ଭିଡ଼ଭାଡ଼ ଦେଖବାର୍ କେ ମିଲୁଛେ, ଚାରିଆଡେ କୀର୍ତ୍ତନ ପ୍ରହରୀ ଦେଖବାର୍ କେ ମିଲୁଛେ। ଇହାଦେ ଇଟା ଆମେ ଆପଣମାନକେ ଦେଖଉଛୁଁ ଆରଆର କଲୋନୀର ଦୃଶ୍ୟ। ଆପଣମାନେ ସୋର କରୁନ୍ ସେହି ସମୟାକେ ଯେନ୍ ଲୋଅର ସୁକତେଲ ହଉଥିଲା, ସେନ ଯେନ୍ ବିସ୍ଥାପିତ ହେଇଥିଲେ, ସେହି ବିସ୍ଥାପିତ ହେଇଥିଲେ, ସେହି ମାନଙ୍କର ଇହାଦେ ଇ ଜାଗାରେ ବି ପ୍ରହରୀ ଚାଲିଛେ। ଇହାଦେ ଇ ଜାଗାରେ ଶିବରାତ୍ରି ପାଳନ କରୁଛନ୍ ଇ ଆଜ୍ଞା ମାନେ। ଇଟା ଆମେ ଆପଣମାନକେ ଦେଖଉଛୁଁ ସଦେଇପାଲି ପାଖର ଥିବାର ଆରଆର କଲୋନୀ ଗ୍ରୁପ ଡି, ଯେନ୍ଟା କି ଦେଖିପାରୁଥିବେ କି ଇନର ମାହୋଲଟା କେନ୍ତା ରହିଛେ, ଯେନ୍ତା ଚାରିଆଡେ ମାହୋଲ ରହିଛେ, ଇନ ବି ପୁରା ଲୋକଙ୍କର ଭିତରେ ଖୁସି ଦେଖବାର୍ କେ ମିଲିଛେ, ଭକ୍ତ ମାନଙ୍କର ଭିତରେ ବହୁତ କେତନି କେତେ ଉତ୍ସାହ ଆନନ୍ଦ ଦେଖବାର୍ କେ ମିଲିଛେ। ଇହାଦେ ଆମର ସାଙ୍ଗେ ଏ ଆରଆର କଲୋନୀର ବାସିନ୍ଦା ଅଛନ୍, ବିସ୍ଥାପିତ ହେଇଥିବାର ଆଜ୍ଞା ମାନେ ଅଛନ୍, ତାଙ୍କର ସାଙ୍ଗେ ଆମେ ସିଧାସଳଖ କଥା ହେମା, ତାଙ୍କର ଅନୁଭବଟା କେନ୍ତା ଲାଗୁଛେ, କାଏଁ କି ଆରଆର କଲୋନୀଟା ପହଲା ହେଇକରି ମହାଶିବରାତ୍ରି ପାଳନ କରୁଛନ୍। ବହୁତ ସାରା ଲୋକ ମାନେ ଏଇ ଜାଗାରେ ଅଛନ୍, ଆଜ୍ଞା ମାନେ ଅଛନ୍, ତାଙ୍କର ସାଙ୍ଗେ କଥା ହେମା। ଆଜ୍ଞା, ଆଜି ଆପଣ ମାନେ ପହଲା ହେଇକରି ମହାଶିବରାତ୍ରି ପାଳନ କରୁଛନ୍ ଆରଆର କଲୋନୀରେ, ଆପଣ କେନୁ ବିସ୍ଥାପିତ ହେଇଥିଲେ? ସାର୍, ସମସ୍ତଙ୍କୁ ନମସ୍କାର। ଆମେ ଖୁଣ୍ଟପାଲି ଗ୍ରାମବାସୀ, ଆମେ ଗତ ବର୍ଷ ସରକାର ଲୋଅର ସୁକତେଲ ଜଳସେଚନ ପ୍ରକଳ୍ପ ଲାଗି ଆମକୁ ବିସ୍ଥାପିତ କଲେ। ଆମେ ଆସିକରି ବର୍ତ୍ତମାନ ଆରଆର କଲୋନୀ ଖୁଣ୍ଟପାଲି ଆକାରରେ ସଦେଇପାଲି ଗ୍ରାମ ପଞ୍ଚାୟତ ପାଖେ ଅଛୁଁ। ବର୍ତ୍ତମାନ ଆମେ ମ୍ୟୁନିସିପାଲିଟି ଅଧୀନକେ ବି ଯିମୁ। ଆଉ ଇ ଜାଗାରେ ପ୍ରଥମ ବର୍ଷ ହେଇକରି ଆମେ ମହାଶିବରାତ୍ରି ଜାକଜମକରେ ଆମେ ପାଳନ କରୁଛୁଁ। ସାର୍, ସତ୍ କହେବାର୍କେ ଗଲେ ବର୍ତ୍ତମାନ ତ ଆଜି ଶିବରାତ୍ରି ଦିନରେ ଆମକୁ ବହୁତ ଖୁସି ଲାଗୁଛେ। ଭଗବାନଙ୍କର ଯେହେତୁ ଯେ କି ସଂସାରର କର୍ତ୍ତା, ଆଜି ସୁନ୍ଦର ଭାବରେ ତାଙ୍କର ଜାଗର ଯାତ୍ରା ହଉଛେ, ସେଥିଲାଗି ଆମେ ବହୁତ ଖୁସି। ତ ଯେହେତୁ ଆମେ ବିସ୍ଥାପିତ ହେଇଛୁଁ, ଭଗବାନଙ୍କର ଛତ୍ରଛାୟା ତଳେ ଆମର ମନ୍ଦିର, ଆମର ସବୁ ଆସିକରି ଇ ଜାଗାରେ, ମାନେ ତାଙ୍କୁ ବିସ୍ଥାପିତ କରାହେଇଛେ। ଆଉ ସେ ଜାଗାରେ ଅଛୁଁ, ନିଶ୍ଚିତ ରୂପରେ ଆଜି ଆମକୁ ଭଲ ଲାଗୁଛେ ସାର୍। ନିହାତି ଭାବରେ ଆପଣମାନେ ଦେଖିପାରୁଥିବେ, ଶୁଣୁଥିବେ, ଆପଣମାନକେ କାଣା କହିଲେ ଆଜ୍ଞା, କେନ୍ତା ରହିଛେ ତାଙ୍କର ଅନୁଭୂତି, କେନ୍ତା ରହିଛେ ଇନର ମାହୋଲ, ପୁରା ସିଧା ଲାଇଭ୍ ଆପଣମାନକେ ଦେଖଉଛୁ ଇନର ଦୃଶ୍ୟଟା କେନ୍ତା ରହିଛେ। ଇହାଦେ ଆମେ ଜାନମା କି ଇ ଜାଗାରେ ଆପଣକେ ମାହୋଲ କେନ୍ତା ଲାଗୁଛେ, କାଏଁ କି ପହଲା କରି କରିଛନ୍, ବହୁତ ଅଞ୍ଚଳରୁ ଭକ୍ତମାନେ ଆସିଛନ୍ ଭଗବାନ ଶିବଙ୍କ ଦେଖବାର୍ ଲାଗି, ଦର୍ଶନ କରବାର୍ ଲାଗି। ହଁ, ବହୁତ ଭଲ କଥା ସାର୍। ପ୍ରକୃତରେ ଆମର ଛଅ ସାତଟା ଗାଁର ଇନେ ଗୁଟେ ଜାଗାରେ ଯଦି ବି ଖୁଣ୍ଟପାଲିରେ, ଖୁଣ୍ଟପାଲି ଶିବ ମନ୍ଦିର ଆସିକରି ଜାଗାରେ ବିସ୍ଥାପିତ ହେଇଛନ୍, ତଥାପି ବି ଚୁଡ଼ାପାଲି, ପୁଡ଼ମୁଡ଼, କଏଣାପାଲି, ପରଧିଆପାଲି, କଖାଲ ଏବଂ ଢୁଲୁସରର ବିଭିନ୍ନ ବିସ୍ଥାପିତ ପରିବାର ଏଇ ଜାଗାରେ ସମସ୍ତେ ଅଛନ୍। ସମସ୍ତଙ୍କର ସହଯୋଗରେ ଆଜି ସୁନ୍ଦର ଭାବରେ ମହାଶିବରାତ୍ରି ପ୍ରଥମ ବର୍ଷ କରି ଆମେ ପାଳନ କରୁଛୁଁ। ତ ସମସ୍ତଙ୍କର ଯେହେତୁ ଏଥିରେ ସହଯୋଗ ଅଛେ, ବହୁତ ଧୁମଧାମରେ ଆମେ ପାଳନ କରବାର୍ ଲାଗି ଏଇଟା ଚାହୁଁଛୁ। ଯେତେବେଲେ ଆପଣମାନେ ସେଇ ଜାଗାରେ ଥିଲେ, ସେନୁ ଇନକେ ଆସଲେ, ସେନ କେନ୍ତା ଥିଲା, ଇନ କେନ୍ତା ରହିଛେ? ତ ନିଶ୍ଚିତ ରୂପରେ ସାର୍, ବିସ୍ଥାପିତ ଦୁଃଖ ତ ଆପଣମାନେ ସମସ୍ତେ ଜାନୁଛନ୍। ସେଇ ଜାଗାରେ ଆମେ ଗାଉଁଲି ପରିବେଶରେ ଥିଲୁ, ବହୁତ ସୁନ୍ଦର ଭାବରେ। ସେଠି ବି ଏଇ ସବୁ ଗାଁର ଲୋକ ଯାଇକରି ଆମକୁ ସହଯୋଗ କରୁଥିଲେ, ଆଉ ବହୁତ ସୁନ୍ଦର ଭାବରେ କରୁଥିଲୁ। ଆମର କିଛି ଭାଇ ସେ ଜାଗାରେ ରହିଯାଇଛନ୍ ବି, ମନ ଭିତରେ ଟିକେ କଷ୍ଟ ବି ଅଛେ। ଫିର ବି ଯେହେତୁ ଆମର ଭଗବାନଙ୍କର ତ ଜାଗର ଯାତ୍ରା ଆମେ ନିଶ୍ଚିତ ରୂପରେ ଭଲ ଭାବେ ପାଳନ କରୁଛୁଁ, ଏଇ ଜାଗାରେ ବି ଆମକୁ ଭଲ ଲାଗୁଛେ ସାର୍। ନିହାତି ଭାବରେ ଦେଖୁନ୍ କି ବିସ୍ଥାପିତ କଥା ପଡ଼ଲେ ତ ନିହାତି ଭାବରେ ତାଙ୍କର ଯେନ୍ ଅବଦାନଟା ରହିଛେ ଲୋଅର ସୁକତେଲ ଉପରେ, ନିହାତି ଭାବରେ ସେଟାକେ ତୁଳନା କରି ନି ହୁଏ, ଅତୁଳନୀୟ ଏ। କିନ୍ତୁ ଇହାଦେ ସେଟା ଯାହା ବି ହଉ ଖୁସିର ମାହୋଲଟା ରହିଛେ। ମହାଶିବରାତ୍ରି ପାଳନ କରୁଛନ୍ ଆଜ୍ଞା ମାନେ। ଏଇ ଜାଗାରେ ଗୁଟେ ମାଉସୀଟେ ଅଛନ୍, କେନ୍ତା ଲାଗୁଛେ ମାହୋଲଟା? ଭଗବାନଙ୍କର ପୂଜା ହେଉଛେ, ଭଲ୍ ଲାଗୁଛେ ଖୁଟପାଲିରେ। ହଁ, ବିସ୍ଥାପିତ ହେଇ ଆଇଛେ। ଏହା ତ ଭଗବାନଙ୍କର ଯେନ୍ ହଉଛେ, ଏଟା ବହୁତ ଭଲ୍ ଲାଗୁଛେ। ବିସ୍ଥାପ କଥା ସୋର୍ କଲେ ଟିକେ ଖରାପ ଲାଗ୍ସି, ନିଜର ଗାଁ ଛାଡ଼ିକିରି ଆସଲେ। ଉପରେ ଟିକେ ନେଇଯାଉ, ଇହାଦେ ଇନର ମାହୋଲଟା କେନ୍ତା ଲାଗୁଛେ? ବହୁତ ଭଲ୍ ଲାଗୁଛେ। ହଁ, ବହୁତ ଭଲ୍ ଲାଗୁଛେ। ଦେଖିପାରୁଥିବେ କି ଇହାଦେ ଚାରିଆଡ଼େ ଲୋକଙ୍କର ମନରେ କେତ୍କି ଖୁସି ଦେଖବାର୍ କେ ମିଲୁଛେ। ଇ ଜାଗାରେ ଇନର ପୂଜାରୀ ଆଜ୍ଞା ବି ଅଛନ୍, ତାଙ୍କର ସାଙ୍ଗେ ଆମେ କଥା ହେମା। ଆପଣ ବି ଇନର? ହଁ, ମୁଁ ବି। ଜୟ ଜୟ ଶଙ୍କର, ହର ହର ଶଙ୍କର। ମହାଦେବଙ୍କର ଦିବ୍ୟ କୃପାରୁ ଆମର ଏଇ ଆରଆର କଲୋନୀ, ଖୁଣ୍ଟପାଲି ଆରଆର କଲୋନୀ ଠାରେ ଅତି ଭବ୍ୟ ଭାବରେ ମହାଦେବଙ୍କର ଶିବରାତ୍ରି ଅନୁଷ୍ଠିତ ହେଉଅଛି। ମହାଦେବ ଶମ୍ଭୁ ଭୁବନେଶ୍ୱର। ହଁ। ଆଜ୍ଞା, ଅତି ସୁନ୍ଦର ଭାବେ ଆମର ଇନ ଶିବରାତ୍ରି ହେଉଅଛେ। ଆଉ ଭକ୍ତମାନଙ୍କର ସବୁ ମନସ୍କାମନା ପୂର୍ଣ୍ଣ କରନ୍ତୁ ଭୁବନେଶ୍ୱର ମହାଦେବ। ଏବଂ ସମସ୍ତଙ୍କର ଭାବପୂର୍ଣ୍ଣରେ ସମସ୍ତେ ବିହ୍ୱଳିତ ହେଇଯାଉଛନ୍। ଏଥର ନୂଆ ହିସାବରେ ହଉଛେ, ସେଥିପାଇଁ ବହୁତ ଖୁସି ଲାଗୁଛି। ଏବଂ ଆଉ କ'ଣ, ସବୁ ତ ପ୍ରଭୁଙ୍କର ଇଚ୍ଛା। ଇହାଦେ ଇ ଜାଗାରେ ବି ବହୁତ ଭିଡ଼ ଦେଖବାର୍ କେ ମିଲିଛେ। ଖାଲି ଇ ଜାଗାରେ ଆରଆର କଲୋନୀର ଆଜ୍ଞା ମାନେ ଅଛନ୍ କି ବାହାରୁ ବି ଆସିଛନ୍ ଇ ଜାଗାକେ? ଆମର ପାଖରୁ କୋଣ ଅନୁକୋଣ ଆଖପାଖର ସବୁଆଡ଼ୁ ଭକ୍ତମାନେ ଆସିକରି ଇନ ଏକତ୍ରିତ ହେଇକରି ଏଇ ମହାଜାଗରକୁ ଅନୁଷ୍ଠିତ କରୁଛନ୍। ହଁ। ପୂଜକ ଆଜ୍ଞା ବି ଅଛନ୍। ଇ ଜାଗାରେ ମାହୋଲଟା କେନ୍ତା ରହିଛେ? ଇ ଜାଗାରେ କୀର୍ତ୍ତନ ପ୍ରହରୀ ବହୁତ ଚାଲିଛେ। ଆପଣ ଆମେ ଇଟା ଲାଇଭ୍ ମାଧ୍ୟମରେ ଦେଖଉଛୁଁ, ସିଧାସଳଖ ଦେଖଉଛୁଁ ଇ ଜାଗାରେ କେନ୍ତା ରହିଛେ। ଇଟା ହଉଛେ ଆରଆର କଲୋନୀ, ଲୋଅର ସୁକତେଲରେ ବିସ୍ଥାପିତ ହେଇଥିବାର ଆଜ୍ଞା ମାନେ ଖୁଟପାଲି ଆଉ କେତେଟା ଗାଁ ମିଶିକରି ଇ ଜାଗାରେ ସଦେଇପାଲି ପାଖେ ଥିବାର ଆରଆର କଲୋନୀ ଗ୍ରୁପ ଡି ର ଦୃଶ୍ୟ ଆପଣ ମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁ। ଚାରିଆଡ଼େ ମହାଶିବରାତ୍ରି ପାଳନ କରାଯାଉଛେ। ଇ ବିସ୍ଥାପିତ ହେଇଥିବାର ଇ ଜାଗାରେ ବି ଲୋକମାନଙ୍କର ଭିତରେ ଖୁସି ଦେଖବାର କେ ମିଲିଛେ। ଆଉ ପହଲା କରି ଇ ଜାଗାରେ ମହାଶିବରାତ୍ରି ପାଳନ କରାଯାଉଛେ। ଦେଖି ପାରୁଥିବେ କି ଇନର ମାହୋଲଟା କେନ୍ତା ରହିଛେ, ଆଜ୍ଞା ମାନେ କେନ୍ତା ରହିଛନ୍ ଇନ ଜାଗାରେ। ଇଟା ହଉଛେ ଲୋଅର ସୁକତେଲରେ ବିସ୍ଥାପିତ ହେଇଥିବାର ଆରଆର କଲୋନୀ ଗ୍ରୁପ ଡି, ଇନର ଦୃଶ୍ୟ ଆପଣ ମାନକେ ଆମେ ଦେଖଉଛୁଁ। ଦେଖୁନ୍, ଭକ୍ତମାନେ ଏ ଜାଗାରେ ଅଛନ୍, ତାଙ୍କରନୁ ବି ଆମେ ପ୍ରତିକ୍ରିୟା ନେବା ଲାଗି ଚେଷ୍ଟା କର୍ମା କି ଇ ଜାଗାରେ ଦେଖୁନ୍, ସମସ୍ତେ ଦୀପ ଜାଳିଛନ୍, ଦୀପ ଜାଳିକରି ଇହାଦେ ବସିଛନ୍। କେନୁ ଆସିଛ ଭଉଣୀ? କନପାଲିପଡ଼ା, କନପାଲିପଡ଼ା, କନପାଲିପଡ଼ା। ହଁ। ଭଲ୍ ଲାଗୁଛେ। ନାଇଁ। ଦେଖି ପାରୁଥିବେ କି ଏ ଜାଗାରେ ଦୀପ ଜାଲିଛନ୍, ଦୀପ ଜାଲିକରି ଭଗବାନ ଶିବଙ୍କୁ ଏ ଜାଗାରେ ଆରାଧନା କରୁଛନ୍। ଇଆଡ଼େ କଥା ଚାଲିଛେ, ଇଆଡ଼େ ବହୁତ, ଇଆଡ଼େ ଦେଖି ପାରୁଥିବେ କି ଦିଦି ମାନେ, ମା ମାନେ, ଭଉଣୀ ମାନେ ଅଛନ୍। କେନୁ ଆସିଛନ୍? କନପାଲିପଡ଼ା। ହଁ। କେନ୍ତା ଆଜି ମହାଶିବରାତ୍ରି ପାଳନ ହଉଛେ, ଆପଣଙ୍କର ଅନୁଭୂତି କେନ୍ତା ଲାଗୁଛେ? ଆରଆର କଲୋନୀରେ ଏଟା ପହଲା ହେଇକରି ହେଇଛେ, ଆଉ ଆପଣଙ୍କର ଅନୁଭୂତି କେନ୍ତା ରହିଛେ? ନାଇଁ, ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ହଁ। ଇଆଡ଼େ ଦେଖୁଥିବେ କି ଗୋଟେ ମାଉସୀ ଅଛନ୍। ଆଜି ଆରଆର କଲୋନୀରେ ପହଲା ହେଇକରି ଶିବରାତ୍ରି ପାଳନ କରାଯାଉଛେ। ଆପଣ କେନୁ ଆସିଛନ୍? କନପାଲିପଡ଼ାରୁ। ହଁ। ବହୁତ ଭଲ ଲାଗୁଛେ। ଶିବରାତ୍ରି ଉପରେ କାଣା କହିବେ? କାଣା କହ? ଦେଖି ପାରୁଥିବେ କି ଏଇ ଜାଗାରେ କେନ୍ତା ରହିଛେ ମାହୋଲ ହେ। କିଛି କହବାର୍ ଲାଗି ନି ଚାହବାର୍ ବୋଧେ, କିନ୍ତୁ ତାଙ୍କର ମନଟା ଖୁସ୍ ଅଛେ ଏଇ ଜାଗାରେ। ଆପଣ ମାନେ ଇନକେ ଆସିକରି ନିଜେ ବି ଦେଖି ପାରବେ କି କେନ୍ତା ରହିଛେ ଇନର ମାହୋଲଟା। ଇଟା ହଉଛେ ଲୋଅର ସୁକତେଲରେ ବିସ୍ଥାପିତ ହେଇଥିବାର ଆରଆର କଲୋନୀ। ଏ ଜାଗାରେ ଆଜ୍ଞାଟେ ଅଛନ୍, ତାଙ୍କର ନେ କଥା ହେମା। ଆଜ୍ଞା, ଆରଆର କଲୋନୀରେ ଇଟା ପହଲା ହେଇକରି ମହାଶିବରାତ୍ରି ପାଳନ କରାଯାଉଛେ, କେନ୍ତା ଲାଗୁଛେ? ବହୁତ ଖୁସ ଲାଗୁଛେ ଆଜ୍ଞା, ଭଗବାନଙ୍କର ପାଖକେ ପହଞ୍ଚି ଗଲା ଭଳିଆ ଲାଗୁଛେ। ହଁ। ବହୁତ ଜାଗା ଥୁ ଆଜ୍ଞା, ସଦେଇପାଲି ଥୁ ଆଇଛନ୍, କନ୍ଦପାଲି ଥୁ ଆଇଛନ୍, ତାପରେ ଆମର ଶାନ୍ତିପଡ଼ାରୁ ଆଇଛନ୍, ଲର୍କିପାଲିରୁ ଆଇଛନ୍, ପାଖେ ପାଖେ ପଡ଼ୋଶୀ ଗାଁ ମାନେ ସମସ୍ତେ ଆଇଛନ୍, ସମସ୍ତେ ଆଜ୍ଞା। ଭଗବାନକେ କିଏ ବିରୋଧ କରବା ଆଜ୍ଞା? ଖୁସିରେ ଆସିକରି ସମସ୍ତେ ବତୀ ଦୀପ ଜାଲିକରି ଉଜାଗରରେ ବହୁତଟେ ଭଗବାନ ସାଙ୍ଗେ ଅଛନ୍। କିଏ କିଛି ଦେଖି ପାରମୁ ବୋଲିକରି ଭଗବାନକେ ବି ଆଶା କରୁଛନ୍। ଯେତେବେଲେ ମହାଶିବରାତ୍ରି ଆପଣ ମାନେ ଏଟାକେ ଆୟୋଜନ କରିଛନ୍, ଗାଁ ଲୋକଙ୍କର ଭିତରେ ଯେନ୍ ଏକତା ରହେସି, ଯେନ୍ ମିଟିଂ କରାଯାଏସି, ଲୋକଙ୍କର ଭିତରେ ଉତ୍ସାହ, ତୁଇ ହେଟା କରବୁ, ଇଟା କରବୁ, ଦାୟିତ୍ୱ ମାନେ ଦିଆଯାଏସି, ସେତାର ମାହୋଲଟା କେନ୍ତା ରଖିଥିଲେ ଆପଣ ମାନେ, କେନ୍ତା କରି ମ୍ୟାନେଜ କରିଛନ୍, କେନ୍ତା କାଣା? ଆଜ୍ଞା, ମିଟିଂ ହେଲା 2-3 ଦିନଟେ ଗାଁ ଯାକି ଖୁଟପାଲିର ସମସ୍ତେ ଲୋକଙ୍କୁ ଦାୟିତ୍ୱ ଦିଆ ହେଲା। ଆର୍ ଯାହାକେ ଯେତେ ଶକ୍ତି ଲାଗୁଛେ ସେତ୍କି ଚାନ୍ଦା ମାନେ ଦିଅ ବୋଇଲେ, କାହାକେ ବାଧ୍ୟ ନି କରି ଆଜ୍ଞା। ଆର୍ ସମସ୍ତଙ୍କୁ ଦାୟିତ୍ୱ ଦେଇଦେଲେ, ମତେ ତ ଦାୟିତ୍ୱ ଦେଲେ, ଚନ୍ଦନ ମଖାବୁ, ପଞ୍ଚାମୃତ ଦେବୁ, ରୋଷେଇ ଶାଲ ସଫା କରବୁ, ସବୁ ଦାୟିତ୍ୱ ମାନେ ଦେଇଛନ୍ ଆଜ୍ଞା, ମୁଇଁ କରୁଛେଁ। ଆଉ ବହୁତ ଲୋକ ଖଟିଛୁଁ ଏଥି, ଜଣେ ବୋଲି ନାଇଁ। ଦେଖିପାରୁଥିବେ କି ଇନର ଆଜ୍ଞା ମାନଙ୍କର ଭିତରେ କେନ୍ତା ରହିଛେ ମାହୋଲ, କେନ୍ତା କାଣା କହୁଛନ୍ ସେ ଆଜ୍ଞା ମାନେ। ଇଟା ଆମେ ସିଧା ପ୍ରସାରଣ ମାଧ୍ୟମରେ ଆପଣକେ ଦେଖଉଛୁଁ ଏଇ ଜାଗାରେ। ଏଇ ଜାଗାରେ ଦେଖୁନ୍, ଆଜ୍ଞା ଅଛନ୍, କାଣା କହବେ? ଆଜି ଆରଆର କଲୋନୀରେ ପହଲା ହେଇକରି ମହାଶିବରାତ୍ରି ପାଳନ କରାଯାଉଛେ, କେନ୍ତା ଲାଗୁଛେ ମାହୋଲ, ଆପଣଙ୍କର ଅନୁଭୂତି କାଣା? ଭଲ୍ ଲାଗୁଛେ, ଭଲ୍ ଭାବରେ ପୂଜା ପୂଜି ହେଇପାରୁଛେ, ସବୁ ସୁବିଧା ନାଇଁ ହେବାର ତାଲି, ଟିକେ ଟିକେ ବାକି ରହିଯାଇଛେ ତାଲି। ଏନା ଖାଲି ଆମର ପୂଜାରୀ ମାନଙ୍କର ଲାଗି ବି ସୁବିଧା ନାଇଁ ହେବାର ତାଲି, ମା ମାନଙ୍କର ଲାଗି, ବାବାଙ୍କର ଲାଗି ସୁବିଧା ହେଇଗଲାନ। ରୋଷେଇ ଘର ଟିକେ ନାଇଁ ହେବା, ହେଇଛେ, ଟିକେ ଛୋଟ ହିସାବରେ ହେଇଛେ, ପୂଜାରୀ ଘର ଟିକେ ନିହାତି ଦରକାର। ଜାଗାରେ ମହାଶିବରାତ୍ରି ପାଳନ କରାଯାଉଛେ, ଭକ୍ତମାନଙ୍କର ଭିତରେ ବହୁତ ଉତ୍ସାହ ଆନନ୍ଦ ଦେଖବାର୍ କେ ମିଲୁଛେ। କେନ୍ତା ସେଇ ଅନୁଭୂତିଟା କେନ୍ତା ଲାଗୁଛେ ଆପଣଙ୍କୁ? ଏଟା ବହୁତ ଖୁସି ଲାଗୁଛେ ତାଙ୍କର ଉତ୍ସବ ଦେଖିକରି। ବଡ଼ ଭକ୍ତମାନେ ବିଶେଷ ପ୍ରକାରେ ଆଇଛନ୍, ସେମାନକେ ବି ଆଗ୍ରହ ହେଇକରି ମହାଦୀପ ଧରିକରି ସମସ୍ତେ ମନ୍ତ୍ର ଜପ କରୁଛନ୍, ଆର୍ ଭଲ ଲାଗୁଛେ ସେମାନଙ୍କୁ ବି, ସେ ଜାଗାରେ ବେଶୀ ଭଲ ଲାଗୁଛେ ତାକୁ। ମହାଶିବରାତ୍ରି ଉପଲକ୍ଷେ ଆପଣ କିଛି କହବାର୍ ଲାଗି ଚାହେବେ ଭକ୍ତମାନକେ, ଭଗବାନଙ୍କର ବାବଦନେ କିଛି ଜଣାବାର୍ ଲାଗି ଚାହେବେ? ହଁ, ଭଗବାନଙ୍କ ପାଖରେ ସେମାନେ ଜଣାଉଛନ୍ ଯେ ଆମର ଦୁଃଖ ରୋଗ ବ୍ୟାଧି ସବୁ ନିରାକରଣ ଲାଗି ସେମାନେ ଗୋଟେ ଗୋଟେ ନିଜେ ନିଜେ ସମସ୍ତେ ଅଖଣ୍ଡ ଦୀପ କରିକରି ସେ ଜାଗାରେ ବସିକରି ଓଁ ନମଃ ଶିବାୟ ଜପ କରୁଛନ୍। ଆର ଆମର ଯେନ୍ ମହାଦୀପ ବାହାରିଛେ ସେ 10:23ରେ ବାହାରବା, ମନ୍ଦିର ଉପରକୁ ଚଢ଼ବା, 10:23ରେ ବାହାରବା ଆଜ୍ଞା। ହଁ। ପାରୁଥିବେ କି ଏଟା 10:23କେ ଇହାଦେ ମହାଦୀପ କରାଯିବା ବୋଲି କହୁଛନ୍। ଇନ କେନ୍ତା ରହିଛେ ଇନର ମାହୋଲଟା ଦେଖୁନ୍। ଆମେ ଆପଣକେ ଇହାଦେ ଇନ ବୁଲି ବୁଲି ଦେଖଉଛୁଁ। ଇଟା ହଉଛେ ଆରଆର କଲୋନୀ, ଆରଆର କଲୋନୀର ଗ୍ରୁପ ଡିର ଦୃଶ୍ୟ ଆପଣମାନକେ ଦେଖଉଛୁଁ। ଆଉ ଇଟା ହଉଛେ ପହଲା ହେଇକରି ଇ ଜାଗାରେ କରାଯାଇଛେ, ମହାଶିବରାତ୍ରି ପାଳନ କରୁଛନ୍ ଭକ୍ତମାନେ। ଇ ଜାଗାରେ ଭାଇମାନେ ବି ଅଛନ୍, ବସିଛନ୍। କେନୁ ଆସିଛନ୍? ସଦେଇପାଲି ଦାଦା। କେନ୍ତା ଇ ଆରଆର କଲୋନୀରେ ପହଲା ହେଇକରି ମହାଶିବରାତ୍ରି ପାଳନ କରାଯାଉଛେ, ଆପଣମାନେ ବି ଇନକେ ପହଲା ଆସିଛନ୍? ହଁ, ପହଲା ଏଟା ଆସିଛୁଁ, ଭଲ୍ ଲାଗୁଛେ ମାହୋଲଟା, ଯେହେତୁ ପହଲା ଏଠାନେ କରାହଉଛେ, ଆରୁ ନେକ୍ସଟ ବର୍ଷ ବି ଆଉ ଭଲ୍ ଲାଗ୍ବା ଭଲିଆ ଲାଗୁଛେ। ଆଉ ପହଲା ଥର କରୁଛନ୍ ଯେହେତୁ ଭଲ୍ ଲାଗୁଛେ, ତାମାନେ ଦୁରିଆ ଦୁରିଆ ଯାଉଥିନୁ, ପାଖେ ହଉଛେ, ଭଲ୍ ଲାଗୁଛେ। ଯଦି ଅଲଗା ଯଦି ଆଉ ବର୍ଷେ 2 ବରଷ ପରେ ଆଉ ଟିକେ ଭଲ୍ ହେଲେ ମାହୋଲଟା ଭଲ୍ ଲାଗ୍ବା, ସବୁ ପୂଜା ପାଠଟା ହେବା ଆଉ। ଆପଣମାନେ ଦୀପ ଜାଲିଛନ୍, କିଛି ମାନସିକ ଅଛେ, ମହାଶିବରାତ୍ରି ପାଳନ କରୁଛନ୍? ମାନସିକ ବୋଇଲେ ହେନ୍ତା ଯେନ୍ତା ଆଏସୁଁ, ହେନ୍ତା ସବୁ ବର୍ଷ ପୂଜା କରି ଆଉଛୁଁ, ହେନ୍ତା ଅଛେ। ମାନସିକ ମାନେ ଯେନ୍ଟା ଚାଲସି ହେନ୍ତା କରାହେସି ଆଉ। ମାନସିକ ତ କହି ନି ହୁଏ ବୋଧେ? ନାଇଁ ତ କହି ହୁଏ, ଆଉ କାଣା କହେମି? ଦେଖିପାରୁଥିବେ ଭକ୍ତମାନଙ୍କର ଭିତରେ କେନ୍ତା ଉତ୍ସାହ ଆନନ୍ଦ ଦେଖବାର୍ କେ ମିଲୁଛେ ଇ ଆରଆର କଲୋନୀରେ। ଦେଖୁନ୍ ତ, ସେ ଭାଇ ଯେନ୍ କହୁଥିଲେ ଇହାଦେ କି ଆଗରୁ ଆମେ ଦୁରିଆ ଦୁରିଆ ଯାଉଥିଲୁ, କିନ୍ତୁ ଇହାଦେ ଇ ପାଖେ ଗୁଟେ ହେଲା ଆଉ ପାଖର ଆମେ ଇହାଦେ ଭଗବାନଙ୍କର ପାଖକେ ଆଇଲୁ, ଇ ଜାଗାରେ ନଉଛୁ ବୋଲିକିରି କହୁଛନ୍। ଇ ଉପରେ ଆପଣମାନଙ୍କର ମତାମତ କାଣା? ବିସ୍ଥାପିତ ହେଲେ, ଲୋଡ ସୁଖ ହେଲେ, ବିସ୍ଥାପିତ ହେଲେ କେତେ ଦୁଃଖ କେତେ ସୁଖ ରହଲା, କିନ୍ତୁ ସେଟା ଯାହା ବି ହଉ, ଇ ଜାଗାରେ ଆପଣମାନେ ଦେଖୁନ୍ କି ସୁଖର ମାହୋଲଟା କେନ୍ତା ରହିଛେ, ଖୁସିର ମାହୋଲଟା କେନ୍ତା ରହିଛେ ଇ ଜାଗାରେ, କି ଭକ୍ତମାନଙ୍କର ଭିତରେ କେତ୍କି ଉତ୍ସାହ ଆନନ୍ଦ ଦେଖବାର୍ କେ ମିଲିଛେ। ଯେନ୍ ଆଜ୍ଞାମାନେ ଦୁଃଖେ ଥିଲେ ସେ ଆଜ୍ଞାମାନଙ୍କର ଇହାଦେ କେନ୍ତା ହସ ଆସୁଛେ। ପହଲା ହେଇକରି ମହାଶିବରାତ୍ରି ଇ ଜାଗାରେ ପାଳନ କରାଯାଉଛେ। ନିହାତି ଭାବରେ ଖୁସିର କଥା। ଆଉ ଇନଟା ଆମେ ଆପଣମାନକେ ଦେଖଉଥିଲୁ, ଆପଣମାନେ କେନୁ ଦେଖୁଛନ୍ ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆଉ ଆପଣମାନଙ୍କର ଅଞ୍ଚଳରେ ମହାଶିବରାତ୍ରି ପାଳନଟା କେନ୍ତା ହିସାବରେ ହଉଛେ, ଆପଣମାନଙ୍କର ଭିତରେ କେନ୍ତା ଉତ୍ସାହ ରହିଛେ, ଆପଣମାନେ କେନ୍ତା ଆଜି ଉପାସ କରିଛନ୍ କି ନାଇଁ କରି, ସେଟା ବି ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଆପଣ ଦେଖୁଛନ୍ ବଲାଙ୍ଗୀରରୁ ମୋର୍ ସମିଆ।